ସମ୍ବଲପୁରୀ ଆର୍ କୋଶଲି କାଣା? କିଛି ଅଲଗା ନାଇଁ ସେ। ଯଦି ମତେ ଆପଣ ପଚରାବେ, ଆମର ସମ୍ବଲପୁରୀ ବଜାର, ସମ୍ବଲପୁରୀ ଗାନା ଦେଶ ବିଦେଶରେ ନାଁ କରିଛେ। ଗୁଟେ ରଙ୍ଗବତୀ ଗାନା ତିନ୍ ତିନ୍ଟା ପଦ୍ମଶ୍ରୀ ଆନିଛେ, ଆମର ଭାଷା ମାନ୍ୟତା ନାଇଁ ପାଇଥିଲା ପରେ। ଆପଣ ଯଦି ମତେ ସମ୍ବଲପୁରୀ ଆର୍ କୋଶଲି ଭିତରେ ତଫାତ୍ କାଣା ବୋଲି କହେବେ ବେଲେ ବିଶେଷ କିଛି ଜିନିଷ ନାଇଁ ନ। ଆପଣ ବିହାରକେ ଯାଉନ୍, ବିହାରର ଭାଷା ଭୋଜପୁରୀ ଏ, ବଟ୍ ତାକେ କାଣା କୁହାଯାଏସି? ବିହାରୀ କହୁଛେ, କୁହାଯାଏସି। ଆପଣ ଯଦି ଛତିଶଗଡ଼କେ ଯିବେ, ଛତିଶଗଡ଼ର ଭାଷା ଲରିଆ ଭାଷା, ବଟ୍ ଆମେ କହେଲେ କାଣା କହେସୁ? ଛତିଶଗଡ଼ି କହୁଛେ ବୋଲସୁ। ଠିକ୍ ସେନ୍ତା ମତେ ଯଦି ଇନୁ ମୁଇଁ ଇହାଦେ ଉଠିକିରି ଯିବାର ଅଛେ ମତେ, ବେଲେ ମୁଇଁ ଆପଣଙ୍କୁ ମୁଇଁ ଉଠିକିରି ଯାଉଛେଁ ବୋଇଲେ ବି ସମ୍ବଲପୁରୀ ଆଏ, କୋଶଲି ବି ଆଏ। ମୁଇଁ ତ ଇନୁ ମୁଇଁ ଉଠିକିରି ଯାଉଛେଁ ବୋଲବାରଟାକେ ଅହଂ ଗମିଷ୍ୟତି ନାଇଁ ବୋଲ। ମାନେ ଫରକଟା କିଛି ନାଇଁ। ଏଟା ଗୁଟେ କାର୍ଡଟେ ସେମାନେ ଖେଲିଛନ୍, ଆର୍ ସେ କାର୍ଡରେ ଆମର ଅଞ୍ଚଳର ଲୋକ ଡିଭାଇଡ କରବାର ପ୍ରୟାସ କରିଛନ୍। ନାଇଁ ହେଲେ ହେନ୍ତା କୌଣସି ପ୍ରକାରର ଇଏଟା ନାଇଁ। ଆମର ଭାଷା କାଁ ହେଲେ ମାନ୍ୟତା ନାଇଁ ପାଏ ଏତ୍କି ଦିନ ତକ୍? ଆମର ଭାଷା ମାନ୍ୟତା ପାଇଗଲା ପରେ ଆମର ଭାଷାର ପ୍ରଭାବ ବହୁତ ରହେବା, ଆମର ଅଞ୍ଚଳର ପ୍ରଭାବ ବହୁତ ରହେବା ଏବଂ ସ୍ୱତନ୍ତ୍ର ରାଜ୍ୟ ଲାଗି ଆଉ ଗୁଟେ ପାହା ସୃଷ୍ଟି ହେବା ବୋଲି ଯେନ୍ ଡରଟା ଅଛି, ବିଗତ ଦିନ ଥି ବସିଥିବାର ଓଡ଼ିଶା ଥି ସରକାର ଆର୍ ବର୍ତ୍ତମାନର ବସିଥିବାର ସରକାର, ସେ ଡର ହିଁ ଆମର ଭାଷାକେ ମାନ୍ୟତା ନାଇଁ ଦେବା। ନାଇଁ ହେଲେ ଆମର ଭାଷା ମାନ୍ୟତା ନାଇଁ ପାଇଥିଲେ ବି ଆଏଜ୍ ଡକ୍ଟର ପଦ୍ମଶ୍ରୀ ହଲଧର ନାଗ ଆଜ୍ଞା ପଦ୍ମଶ୍ରୀ ପାଇଛନ୍। ଏନ୍ତା ବହୁତ ଗୁଡ଼ାଏ ପ୍ରତିଭା ଅଛନ୍, ଯେନ୍ ମାନେ ଆମର ଭାଷା ଥି ପଦ୍ମଶ୍ରୀ ପାଇକରି ଆଇଛନ୍। ତାର ମାନେ କାଣା? ଆମର ଭାଷା, କଳା, ସଂସ୍କୃତିର ସ୍ୱତନ୍ତ୍ର ପରିଚୟ ଅଛେ, ମାନ୍ୟତା ନାଇଁ ପାଇଥିଲେ।